ଏ ଶାଢ଼ୀ ଟା ପହଲା 8500 ବିକୁଥିଲୁ। ଇହାଦେ ଇ ଶାଢ଼ୀ ପଡୁଛେ 7500। ଦେଖୁନ୍, ଡବଲ ବର୍ଡର ରେ ଡବଲ ଲହରୀ ସବଟା, ପ୍ଲସ୍ ଏଟା 3D pattern ରେ ପୁରା ଅଛେ। ଡବଲ ବର୍ଡର ରେ ମିଡିଲ ରେ ସବଟା ଆସିଗଲା। ଲାଇଟ କଲର ଯାହାକେ ପସନ୍ଦ, ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଆସିଗଲା ତାଙ୍କର ଲାଗି। ଡବଲ କଲର ରେ ଅଛେ, ଡବଲ ସବଟା ଅଛେ, ପ୍ଲସ୍ ଏଟା ଅଛେ କୋଣାର୍କ ଡିଜାଇନ ରେ। କୃଷ୍ଣ ଭଗବାନଙ୍କର ଉପରେ ଅଛେ ନା? କୃଷ୍ଣ ଭଗବାନଙ୍କର ଉପରେ ଅଛେ। ଏ ଗୋଟେ ଦେଖୁନ୍, ଏଟା ଅଛେ ଡବଲ କଲର ରେ ଡବଲ ସବଟା। ଚଉଡ଼ା ବର୍ଡର ଏଟା ଆସିଯାଇଛେ। ଆଉ ଏଟା ଡବଲ ସବଟା। ଡବଲ ବର୍ଡର ଭିତରେ ସବଟା ଅଛେ, ଦେଖ। ଏଟା ତିନ୍ ଧାଡ଼ି ସବଟା ଅଛେ। ସିଙ୍ଗଲ ସବଟାରେ ଅମରି ଫୁଲ କଲର ଆସିଗଲା, ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ପ୍ରୀତମ ସମ୍ବଲପୁରୀ ଶାଢ଼ୀ, କୁଷ୍ଟାପଡ଼ା ରେମଣ୍ଡା ନିକେ। ନମସ୍କାର, ମୋର୍ ନାଁ ସଞ୍ଜୟ କୁମାର ମେହେର, ରେମଣ୍ଡା କୁଷ୍ଟାପଡ଼ା, ଡିଷ୍ଟ୍ରିକ୍ଟଟା ବରଗଡ଼, ଆର୍ ଗାଁଟା ହଉଛେ ରେମଣ୍ଡା। ୟୁକୋ ବ୍ୟାଙ୍କ ପାଖେ ଆମର୍ ଘର୍ ଅଛେ, ୟୁକୋ ବ୍ୟାଙ୍କ ନିଜର 100 ମିଟର ଦୁରିଆରେ ଘରଟା ଅଛେ। ଆର୍ ଯେନ୍ ମାନେ ବି ବରଗଡ଼ ଆଡୁ ଆଉଛନ୍, ଆମର୍ ସମଲେଇ ମନ୍ଦିରକେ ଆସୁନ୍, ସମଲେଇ ମନ୍ଦିରକେ ଆସିକରି ଆମକୁ ଫୋନ୍ କଲେ ବି ନେଇଯିବୁ। ଆର୍ ସୋର୍ ନା ପାଏ ବୋଲେ ୟୁକୋ ବ୍ୟାଙ୍କ ନାଁ ଧରଲେ ସବେ ଜାନବେ। ସମ୍ବଲପୁର ବାଟେ ଆଉଛନ୍ ବୋଲେ ୟୁକୋ ବ୍ୟାଙ୍କକେ ଆସୁନ୍, ଆର୍ ହେନ କଲ୍ କରବେ, ଆମେ ରିସିଭ୍ କରି ଯିବୁ। ଆଉ ଆଜି ଆମେ କେତେରୁ କେତେ ଶାଢ଼ୀ ଦେଖମା? ଆଜି ଆମେ ଦେଖାମା, ସବୁ ଭେରାଇଟି ଦେଖାମା, 2500ରୁ ଆରମ୍ଭ କରମା। ହଁ। ଆଉ ସବୁ ଭେରାଇଟି ଦେଖାମା। ହଁ। ଶାଢ଼ୀ ତ ବହୁତ ଷ୍ଟକ୍ ଅଛେ, ଯେନ୍ଟା ନୂଆ ଆଇଛେ, ହେ ଭେରାଇଟି ମାନେ ଟିକେ ଦେଖେଇଦେମା ଆଜି। ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। 2500 ଟଙ୍କାରେ। 2500 ଟଙ୍କାରୁ ଷ୍ଟାର୍ଟ କରମା ନା? 2500 ଟଙ୍କାରେ କେତେ ବଢିଆ ଶାଢ଼ୀ ଆସିଗଲା ଦେଖ। 2500 ଟଙ୍କାରେ ଦେଖୁନ୍, ସୁମତି କଲର, ଏଇଟା ପର୍ପଲ କଲର କମ୍ବିନେସନ। ପର୍ପଲ କଲର ଅଛି। ଏଇଟା ତାର ବଡି ଅଛି। ଆଉ ଏଇଟା ହଉଛି ଫୁଲ ବଡି। ଏଇଟା ପିସ୍ କଲେ ବି ଏଇଟା ମିଳିଯିବା। ଏଇଟା ସବୁ ଡବଲ ପିସ୍ ଆସି ଯାଉଛି। ଡବଲ ପିସ୍ ଆସିଯିବା। ହଁ। ଏନ୍ତା ଟାଇପର ବହୁତ ଶାଢ଼ୀ ଅଛି, ହଁ। ଯେନ୍ଟା ଟିକେ ନୂଆ ଆଇଛେ, ହେଟା ଟିକେ ଦେଖେଇ ଦଉଛେ। ସବୁ ନୂଆ ନୂଆ କଲେକ୍ସନ। ସବୁ ନୂଆ ନୂଆ କଲେକ୍ସନ ମାନେ ଦେଖେଇ ଦଉଛେ। ହଁ। ତାପରେ ଆମେ ଏଇଟା ଗୋଟେ ଦେଖାମା। ଏଇଟା ଗୋଟେ ଦେଖୁନ୍, ସବଟା ଡିଜାଇନ ଉପରେ ଅଛି। ସବଟା ଡିଜାଇନ ରେ ଏଇଟା ଯେନ୍ ବିହାଘରିଆ ଲାଗି ବହୁତ ବଢିଆ ଶାଢ଼ୀ। ଏଇଟା ବିହାଘରିଆ ଲାଗି ଦେଖୁନ୍, ୟେଲୋ କଲର ରେ। ପୁରା ୟେଲୋ କଲର ଅଛି। ୟେଲୋ ରେ ରେଡ ର କମ୍ବିନେସନ ଅଛି। ବ୍ଲାକ ର କିଛି ନାଇଁ ଇନ। ଏଇଟା ପୂଜା ପାଠରେ ବି ବହୁତ ବଢିଆ ଲାଗବା ନା? ଆଞ୍ଚଲ ବି ଦେଖୁନ୍, ବହୁତ ବଡ ଆଞ୍ଚଲଟେ ଦେଇଛେ। ଏଇଟା ହଉଛି ଆଞ୍ଚଲରେ ଦେଖୁନ୍, କେତେ ବଡ ଆଞ୍ଚଲଟେ ଦେଇଛେ ଯେ। ଏଇଟା ତାର ବଡି ଅଛି। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 3200 ଟଙ୍କା। ଏଇଟା 3200 ଟଙ୍କାରେ ଆସି 3200 ଟଙ୍କାରେ ତାର ମିଲନ ସବଟା କାମରେ ପଲେଇ ଆଉଛି ଦେଖୁନ୍। ତାର ବି ଦୁଇ ପିସ୍ କଲେ ବି ମିଳିଯିବା। ଏଇଟା ବି ଦୁଇ ପିସ୍ ମିଳି ଯାଉଛି। ଏଇଟା ବି ଦୁଇ ପିସ୍ ମିଳିଯିବା। ଲାଇଟ କଲର ଉପରେ, 3D pattern ରେ। ହଁ, 3D pattern ଉପରେ। 3D pattern ରେ ଲାଇଟ କଲର ଏଇଟା ଆସିଗଲା ଦେଖୁନ୍। ଏଇଟା ହଉଛି ତାର ଫାର୍ଷ୍ଟ, ଇତାର ଆଞ୍ଚଲଟା ଦେଖିଦେମା। ଆଞ୍ଚଲ ଦେଖୁନ୍, କେତେ ବଢିଆ ଆଞ୍ଚଲଟା ଦେଇଛେ ଦେଖୁନ୍। ହଁ। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 2700 ଟଙ୍କା। 2700 ଟଙ୍କା। ଏଇଟା ବି ଦୁଇ ପିସ୍ ବାହାରି ଯିବା। ଏଇଟା ବି ଦୁଇ ପିସ୍ ଆସି ଯାଉଛି। ଏଇଟା ବି ଦୁଇ ପିସ୍ ଆସିଯିବା। ଏଇଟା ଗୋଟେ ଲାଇଟ କଲର ଉପରେ ଦେଖୁନ୍। ଏଇଟା ଗୋଟେ ଲାଇଟ କଲର, ଡବଲ କଲର ଉପରେ ଅଛି। ଏଇଟା ଡବଲ କଲର ରେ ଅଛି। ଡିଜାଇନ ବି ସବୁ ନୂଆ ଡିଜାଇନ ଅଛି। ଏଇଟା ହଉଛି ଆଞ୍ଚଲଟା। ଅଛି, ଆଞ୍ଚଲ ବି ଏନ୍ତା ଅଛି। ଉପରେ ବଡି ଡିଜାଇନ ସମାନ ରହୁଛି। ସମାନ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟାର ପ୍ରାଇସ୍ ଟା? ଏଇଟା 2800 ଟଙ୍କା ପଡବା। 2800 ଟଙ୍କାରେ ଏଇଟା। ଏଇଟା ବି ଡବଲ ପିସ୍ ଆସିଯିବା। ଏଇଟା ବି ଡବଲ ପିସ୍ ଆସି ଯାଉଛି ନା? ଏଇଟା କଫି କଲର ରେ। ଏଇଟା କଫି କଲର, ରେଡ ବର୍ଡର ଅଛି। ଏଇଟା କଫିରେ ରେଡ ର କମ୍ବିନେସନ ଅଛି। ଏଇଟା ହଉଛି ଆଞ୍ଚଲଟା। ବଡ ଆଞ୍ଚଲ। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ରହବା? 3200 ଟଙ୍କା। ଏଇଟା 3200 ଟଙ୍କାରେ ଆସି ବାଲା ଶାଢ଼ୀ 3200 ଟଙ୍କାରେ ପଲେଇ ଆଇଲା। ପୁରା 3D pattern ରେ ଏଇଟା ଦେଖୁନ୍, ରେଡ ର କମ୍ବିନେସନ ଅଛି ଏଇଟା। ଏଇଟା ଆଞ୍ଚଲ ହେ। ଗ୍ରୀନ ରେ ରେଡ ର କମ୍ବିନେସନ, ଆଞ୍ଚଲ ରେ ସ୍ୱସ୍ତିକ ଡିଜାଇନ ର ଆଞ୍ଚଲ ଅଛି ନା? ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟାର ପ୍ରାଇସ୍ ଟା କେତେ ରହୁଛି? ଏଟାର ପ୍ରାଇସ୍ ଟା 3600 ଟଙ୍କା। ଏଇଟା 3600 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ଏଇଟା ଗୋଟେ ହାର୍ଟ ଡିଜାଇନ ଉପରେ ଅଛି ନା? ହାର୍ଟ ଡିଜାଇନ ରେ ଗମଲା ଡିଜାଇନ ଅଛି। ଗମଲା ଡିଜାଇନ ଅଛି। ଆଉ ଏଇଟା ମିଲନ ସବଟା ଡିଜାଇନ ଅଛି। ମିଲନ ସବଟା। ଆର ଲାଇଟ କଲର ବହୁତ ପସନ୍ଦ ବି କରସନ୍ ଲୋକ ଆଜି। ଆଉ ଏଇଟା ହଉଛି ତାର ଆଞ୍ଚଲଟା, ପାଟ ଡିଜାଇନ ର ଆଞ୍ଚଲ ଅଛି ନା? ଆଞ୍ଚଲ ଅଛି। ଏଥି ବ୍ଲାଉଜ ପିସ୍ ନାଇଁ ମିଲେ। ଆଉ ତାର ପ୍ରାଇସ୍ ଟା? 4500 ଟଙ୍କା। 4500 ଟଙ୍କାରେ ଏଇ କଲେକ୍ସନ ଟା ମିଳି ଯାଉଛି। କଲେ ବି ଏଇଟା ମିଳିଯିବା। ହଁ, ଦୁଇ ପିସ୍ କଲେ ବି ମିଳିଯିବା। ଏଇଟା ଗୋଟେ ନୂଆ ପୁରା କଲେକ୍ସନ ଟେ ଆସିଯାଇଛି ନା? କଲେକ୍ସନ ଟେ ଆସିଯାଇଛି। ଦେଖୁନ୍, ଏଇଟା ଗୋଟେ, ଇତାର ପହିଲା ଆଞ୍ଚଲଟା ଦେଖିଦେମା। ଦେଖୁନ୍, ଆଞ୍ଚଲଟା ତାର ଝୁଣ୍ଟି ଡିଜାଇନ ଉପରେ ଅଛି। ଦେଖୁନ୍, ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? 6800 ଟଙ୍କା। 6800 ଟଙ୍କାରେ। ଏଇଟା କୃଷ୍ଣ ଭଗବାନଙ୍କର ଉପରେ ଅଛି ନା? କୃଷ୍ଣ ଭଗବାନଙ୍କର ଉପରେ ଅଛି। କଫି କଲର ରେ ଏଇଟା ଅଛି। ରେଡ, କଫି, ହଁ, ବ୍ଲୁ, ସବୁ କଲର ମିକ୍ସ ହେଇଛି। ଏଇଟା ଛଅ ଧାଡ଼ି ମିଲନ ସବଟା ଅଛି ନା? ଛଅ ଧାଡ଼ି ମିଲନ ସବଟା ଅଛି। ଏଇଟା ହଉଛି ଫୁଲ ବଡି, ଆଉ ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଟାର ପ୍ରାଇସ୍ ଟା ହଉଛି 4500 ଟଙ୍କା। ଏଇଟା 4500 ଟଙ୍କାରେ ଆସି ଯାଉଛି ଦେଖୁନ୍। ମିଲନ ସବଟାରେ ନା? ମିଲନ ସବଟାରେ। ମିଲନ ସବଟାରେ ଆସି ଯାଇଛି ଦେଖୁନ୍। ଏଇଟା ଗୋଟେ ଫାଇନ କାମ ହେଇଛି ଦେଖୁନ୍। ଏଇଟା ହଉଛି କଫି କଲର ରେ। କଫି କଲର ରେ ଏଇଟା ମଠା କଲର କମ୍ବିନେସନ। ଏଇଟା ହଉଛି ତାର ଆଞ୍ଚଲଟା। ଏଟାର ପ୍ରାଇସ୍ ଟା କେତେ ରହବା? ଏଟାର ପ୍ରାଇସ୍ ଟା ହଉଛି 5100 ଟଙ୍କା। 5100 ଟଙ୍କାରେ ଆସି ଯାଉଛି। ଟଙ୍କାରେ ମିଲନ ସବଟା ପଲେଇ ଆଉଛି। ଏଇଟା ଗୋଟେ ସବଟା ଡିଜାଇନ। ସିଙ୍ଗଲ ସବଟାରେ ଆସି ଯାଉଛି ନା, ଏଇଟା ହଉଛି ଆଞ୍ଚଲଟା। ଏଟାର ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଏଟାର ଫୁଲ ବଡିଟା, ଏଇଟା ସବଟା ଡିଜାଇନ ଉପରେ ଅଛି ନା? ଆଉ ଏଟାର ପ୍ରାଇସ୍ ଟା କେତେ ରହବା? 4900 ଟଙ୍କା। 4900 ଟଙ୍କାରେ। ଆଉ ଏଟାର ଦେଖୁନ୍, ବର୍ଡର ଡିଜାଇନ ଟା ବି ପୁରା ୟୁନିକ୍ ଅଛି। ଏଟା ଦୁଇ ପିସ୍ କଲେ ମିଳିଯିବା ଆମର। ଓ, ଏଇଟା ଦୁଇ ପିସ୍ ବି, ଗୋଟେ ଲଗା ହେଇଛି ନା? ହଁ, ଲଗା ହେଇଛି। ତଲେ ବି ନର୍ତ୍ତକୀ ଅଛେ, ଉପରେ ବି ନର୍ତ୍ତକୀ ଅଛେ, ଆଉ ଉପରେ ଶଙ୍ଖ ଆଉ ପଦ୍ମ ଅଛେ। ଶଙ୍ଖ ପଦ୍ମରେ ଅଛେ ନା? ଆଉ ଇତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଦେଖୁନ୍। ଏଇଟା ହଉଛି ଆଞ୍ଚଲ ଡିଜାଇନଟା। ଏଇଟା ଆଞ୍ଚଲଟା ଅଛି। ଏଇଟା ଅଛି ଝୁଣ୍ଟି କାମରେ ଅଛି। ଝୁଣ୍ଟି କାମରେ ଅଛି। ଏଥିରେ ବ୍ଲାଉଜ ପିସ୍ ବି ମିଳିଯିବା। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? 4800। 4800 ଟଙ୍କାରେ ଏଇଟା ଆସିଯାଉଛି। 4800 ବକ୍ସ ପ୍ୟାଟର୍ନ ରେ ମିଳିଗଲାନି। ଆରେ ବକ୍ସ ପ୍ୟାଟର୍ନ ରେ ଏଇଟା ସପ୍ଟା ଡିଜାଇନ ମାନେ ପୁରା ସପ୍ଟା ଡିଜାଇନ ବି ଅଛି, ମିଡିଲ ରେ ସପ୍ଟା ଅଛି। ଏଇଟା ମିଡିଲ ରେ ସପ୍ଟା, ଡବଲ ବର୍ଡର ମିଡିଲ ରେ ସପ୍ଟା ଅଛି। ଦେଖୁନ୍, ଆପଣ ମାନେ ଉପରେ ତଲେ ସପ୍ଟା ଦେଖିଥିବେ। ତାର ଆଞ୍ଚଲ ବି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ମୟୂର ଡିଜାଇନ ରେ ଅଛି। ମୟୂର ଆଞ୍ଚଲ ଅଛି। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଦେଖୁନ୍, ଏଇଟା ଡବଲ ବର୍ଡର ରେ ମିଡିଲ ରେ ସପ୍ଟା ଆସିଗଲା। ଆଉ ଏଇଟାର ପ୍ରାଇସ୍ 7200 ଟଙ୍କା। 7200 ଟଙ୍କାରେ ଆସିଯାଉଛି। 7200। ଦେନ୍ ତଲେ ପୁରା ଚକ୍ର ଗୋଟେ ଡିଜାଇନ ରେ ଅଛି। ଏଇଟା ତିନ୍ ଧାଡ଼ି ସପ୍ଟା ଅଛି। ତିନ୍ ଧାଡ଼ି ସପ୍ଟା ଅଛି। ତିନ୍ ଧାଡ଼ି ସପ୍ଟାରେ ଏଇ କଲେକ୍ସନ ଟା ଆସିଯାଉଛି ଦେଖୁନ୍। ଆଉ ଏଇଟା ହଉଛି ତାର ଆଞ୍ଚଲଟା, ଚକ୍ର ଡିଜାଇନ ରେ ଅଛି। ଚକ୍ର ଆଞ୍ଚଲ। ହଁ, ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ରହୁଛି ଫୁଲ ବଡିଟା ଦେଖୁନ୍। ଏଇଟା ବର୍ଡର ର ମଝିରେ ବାନ୍ଧ କାମ ହେଇଛି ନା? 6500 ଟଙ୍କା ଏଇଟା ପ୍ରାଇସ୍। 6500 ଟଙ୍କାରେ ଆସିଯାଉଛି। ଏବେ ଆମେ ଛଅ ବର୍ଡର ଉପରେ ଦେଖମା। ଛଅ ବର୍ଡର। 3D pattern ରେ, ମୟୂର ଡିଜାଇନ ଦେଖୁନ୍। ଆଉ ଇତାର ଆଞ୍ଚଲଟା ପହିଲା ଦେଖିଦେମା। ଆଞ୍ଚଲ ବଢିଆ ଲୁକ୍ ଅଛି। ଏଇଟା ହଉଛି ଆଞ୍ଚଲଟା, ତୁଳସୀ ଚଉରାରେ ପୂଜା କଲାଟା ଅଛି ନା? ପୂଜା କଲାଟା ଅଛି। ଆଉ ଇତାର ଫୁଲ ବଡିଟା, ଏଇଟା ହଉଛି ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ରହୁଛି? 6500। 6500 ରେ ଏଇଟା ବି ଆସିଯାଉଛି। ଇତାର କଲର ମାନେ ବି ଆମର ମିଳିଯିବା, ଘରକେ ଆସିଲେ ଆମେ ସବୁ କଲର ଭାଗଲେ ଦେଖେଇଦେମା। ଏଇଟା କଲର ମାନେ ସବୁ ଆସିଯିବା ନା? ଆସିଯିବା। ହଁ, ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ସିଙ୍ଗଲ ବର୍ଡର ରେ ଏଇଟା ମିଲନ ସପ୍ଟା ଆସିଗଲା। ପାଟ ଧଡ଼ିରେ। ଆଉ ଇତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଆଞ୍ଚଲଟା ଝୁଣ୍ଟି ଡିଜାଇନ ରେ ଅଛି। ଆଉ ଇତାର ଫୁଲ ବଡିଟା? ଏଇଟା ତାର ଫୁଲ ବଡି। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଇତାର ପ୍ରାଇସ୍ ଟା କେତେ ରହବା? 7200। 7200 ଟଙ୍କାରେ ଏଇଟା ଆସିଯାଉଛି। ଇତାର ଆମର ଇ ରାମା ଗ୍ରୀନ କଲର ବି ମିଳିଯିବା। ଆମର ଇ ପିଙ୍କ କଲର ଏଇଟା, ୟେଲୋ କଲର ବି ମିଳିଯିବା, ତିନିଟା କଲର ମିଲବା। ଆମର ସବୁ ର୍ୟାକ୍ ରେ ଅଛି। ହଁ। ଏଇଟା ଗୋଟେ ଦେଖମା। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ବି ଛୋଟ ଧଡ଼ିରେ। ଏଇଟା ଅଛି ସିଙ୍ଗଲ ବର୍ଡର ରେ ଡବଲ ସପ୍ଟା ନା? ଡବଲ ସପ୍ଟା। ଆଉ ଏଇଟା ଅଛି ଦେଖୁନ୍, ଏଇଟା ପୁରା ୟୁନିକ୍ ଲାଗୁଛି ଏଇ କଲେକ୍ସନ ଟା ଦେଖୁନ୍। ଡବଲ କଲର ରେ ଅଛି, ଡବଲ ସପ୍ଟା ଅଛି, ପ୍ଲସ୍ ଏଇଟା ଅଛି କୋଣାର୍କ ଡିଜାଇନ ରେ ଅଛି ଦେଖୁନ୍। ଏଟାର ବି ସବୁ ବ୍ଲାଉଜ ପିସ୍ ବାଲା। ଏଇଟା ହଉଛି ଆଞ୍ଚଲଟା ତାର, ଫୁଲ ବଡି। ଏଟାର ପ୍ରାଇସ୍ ଟା କେତେ ରହୁଛି? ଏଟା ବି 7200। ଏଇଟା 7200 ଟଙ୍କାରେ। ଦୁହି ବର୍ଡର ମଝି ଏଇଟା ବାନ୍ଧ କାମ ହେଇଛି ଦେଖୁନ୍। ଗୋଟେ ଅମରି ଫୁଲ କଲର ରେ ଆସିଗଲା ନା? କଲର ରେ ସିଙ୍ଗଲ ସପ୍ଟା। ଏଇଟା ହଉଛି ତାର ଫୁଲ ବଡିଟା ଏଇଟା ଦେଖୁନ୍। ଏଇଟା ହଉଛି ଡବଲ ମୟୂରରେ, ଏଇଟା ହଉଛି ତାର ଆଞ୍ଚଲଟା, ଚକ୍ର ଡିଜାଇନ ରେ ଆଞ୍ଚଲଟା ଅଛି। ଆଞ୍ଚଲଟା ଅଛି। ଆଉ ଏତାର ଫୁଲ ବଡି ଟିକେ ଦେଖିଦେମା ଥରେ। ଏଇଟା ହଉଛି ଦେଖୁନ୍ ଫୁଲ ବଡି। ଏତାର ପ୍ରାଇସ୍ ଟା କେତେ ରହୁଛି? 6800। 6800 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛି। ଏଇଟା ଗୋଟେ ଲହରୀ ସପ୍ଟାର କଲେକ୍ସନ ଆସିଗଲା। ଡବଲ ଲହରୀ ସପ୍ଟାରେ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ ର କଲର। ବ୍ଲୁ, ଯେନ୍ଟା କି ଡିମାଣ୍ଡ କଲର ହେ। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଦେଖୁନ୍। ଆଞ୍ଚଲ ବି ବଢିଆ। ଝୁଣ୍ଟି ଡିଜାଇନ ର ଆଞ୍ଚଲଟା ଅଛି। ବଡ ଆଞ୍ଚଲଟା ବି ଦେଇଛେ। ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ରହୁଛି? 7500। 7500 ଟଙ୍କାରେ ଏଇଟା ଆସି ଯାଉଛି। ଲାଇଟ କଲର ଉପରେ ତିନି ଧାଡ଼ି ସପ୍ଟା ଅଛି। ଲାଇଟ, ଦୁଇ ଧାଡ଼ି ସପ୍ଟା ଅଛି, ଲେକିନ୍ ଛଅ ଧଡ଼ି ଅଛି। ଏଇଟା ଦୁଇ ଧାଡ଼ି ସପ୍ଟାରେ ଛଅ ବର୍ଡର ଅଛି ନା? ଛଅ ବର୍ଡର ଅଛି। ଦେଖୁନ୍, ଏଇଟା ହଉଛି ତାର ଫୁଲ ବଡିଟା, ଏଇଟା 3D pattern ରେ ପୁରା ଅଛି ନା, ବହୁତ ବଢିଆ କଲେକ୍ସନ ଏଇଟା। ଦେଖୁନ୍, ଲାଗି ଲାଗି ପୁରା କାମ ଅଛି। ଏଇଟା ହଉଛି ତାର ଆଞ୍ଚଲଟା, ଆଉ ଇତାର ଫୁଲ ବଡିଟା ଏଇଟା ପୁରା ପାଟ ମିତାଲ ସାଇନିଂ ଆଉଛେ। ପାଟ ସାଇନିଂ ଆଉଛେ ଏଇଟା। ଆଉ ଇତାର ପ୍ରାଇସ୍ ଟା? 8200। 8200 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା, ଏନ୍ତା ତ ବହୁତ ସାରା ଇନୁ ଦେଖୁନ୍ କଲେକ୍ସନ ମାନେ ଏଇଟା ପୁରା ରଖା ହେଇଛେ। ଥରେ ଖାଲି ପ୍ରୀତମ ସମ୍ବଲପୁରୀ ଶାଢୀ ନିକେ ଭିଜିଟ କରୁନ୍, ଇନୁ ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଇଟା ଗୋଟେ ହାତୀ ଶାଢୀ ହେ। ଏଇଟା ହାତୀ ଶାଢୀ ଆସିଗଲା। ଏଇଟା ଦେଖୁନ୍, ଏଇଟା ହଉଛି ଲହରୀ ସପ୍ଟାରେ ଅଛି ନା? ଲହରୀ ସପ୍ଟାରେ ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା ପୁରା ସଫା କାମ ଅଛି ଦେଖୁନ୍। ଝୁଟି କାମ ଉପରେ ଅଛି। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ଏଇଟା ହାତୀ କାମ ଅଛି। ଆଉ ଏଇଟା ହଉଛି ଆଠ ବର୍ଡର ରେ ଆସିଗଲା ନା? ଆଉ ଏଟାର ପ୍ରାଇସ୍ ଟା? 7800। 7800 ଟଙ୍କାରେ ଏଇଟା ଆସି ଯାଉଛି। ଚଉଡ଼ା ବର୍ଡର ରେ। ଚଉଡ଼ା ବର୍ଡର ରେ ଏଇଟା ଆସି ଯାଉଛି। ଆଉ ଏଇଟା ଡବଲ ସପ୍ଟା ଅଛି। ଡବଲ ସପ୍ଟା, ଏଟାର ଆଞ୍ଚଲ ଯେନ୍ତା ଅଛି। ହଁ। ଏଟାର ବ୍ଲାଉଜ ପିସ୍ ବି ପୁରା ଆଉ ଏଇଟା ବ୍ଲାଉଜ ପିସ୍ ବି ହେଇ ୱାର୍କ ଉପରେ ଅଛି ନା? ୱାର୍କ ଉପରେ ଅଛି। ଏଟାର ପ୍ରାଇସ୍ ଟା କେତେ ରହୁଛି? 7500। 7500 ଟଙ୍କାରେ ଏଇଟା ଆସି ଯାଉଛି। ଆସିଯିବା ଏଇଟା। ଡବଲ ଲହରୀ ସପ୍ଟା ଦେଖୁନ୍, ଡବଲ ବର୍ଡର ରେ ଡବଲ ଲହରୀ ସପ୍ଟା, ପ୍ଲସ୍ ଏଟା 3D pattern ରେ ପୁରା ଅଛି। ଏଟା ଆଞ୍ଚଲ ବି ପୁରା ଦେଖବାର ଲାୟକ ଆଞ୍ଚଲଟେ ବି ଅଛି, ଦେଖୁନ୍। ୱାଓ, ଆଞ୍ଚଲ ଡିଜାଇନଟା ଦେଖୁନ୍। ଆପଣ ମାନେ ସିନେରୀ ଆଞ୍ଚଲ ଦେଖିଥିବେ, କିନ୍ତୁ ଇ ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛି। ଦେଖୁନ୍, ଏଇଟା ପ୍ରାଇସ୍ ଟା କେତେ ରହୁଛି ଏଇଟା? 7500। 7500 ରେ। 7500 ରେ। ଫୁଲ ବଡି ବି ଦେଖେଇ ଦଉଛେ। ଏଇଟା ହଉଛି ଦେଖୁନ୍, ଫୁଲ ବଡିଟା ଦେଖି ଦଉନ୍। ଏଇଟା ଦେଖୁନ୍, ଏଇଟା ଗୋଟେ ଡବଲ ସପ୍ଟାରେ ଆସିଗଲା ନେ, ୟୁନିକ୍ ଡିଜାଇନ ର ତିନି ଧାଡ଼ି ସପ୍ଟା ଅଛି ପୁରା, ଲାଇଟ କଲର ଉପରେ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ଝୁଟି କାମ ହେଇଛେ, ଆଉ ଏଟାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା, ଆଉ ଏଟାର ପ୍ରାଇସ୍ ଟା କେତେ ରହବା? 7800। 7800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ଡବଲ କଲର ରେ ଡବଲ ସପ୍ଟା। ଏଇଟା ହଉଛି ଦେଖୁନ୍, ଏଇଟା ଗ୍ରୀନ କଲର ରେ ଅରେଞ୍ଜ ର କମ୍ବିନେସନ। ପାଟ ବର୍ଡର ରେ ସବୁ। ପାଟ ବର୍ଡର ରେ ଅଛେ। ଏଇଟା ହଉଛେ ତାର ଆଁଚଲଟା, ଝୁଟି କାମ ଅଛେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 7500। 7500 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ଦେଖୁନ୍, ଏଇଟା ଡବଲ ସପ୍ଟାରେ ଅଛେ। ଡବଲ ସପ୍ଟା। ଏଇଟା ପିଙ୍କ କଲର ରେ କଫି କଲର କମ୍ବିନେସନ ଅଛେ, ରେଡ କଲର ର ଏଇଟା ବର୍ଡର ଅଛେ ନା? ଡବଲ ବର୍ଡର ଉପରେ ଆସିଗଲା ଦେଖୁନ୍। ଏଇଟା ହଉଛେ ତାର ଆଁଚଲଟା, ଡବଲ ମୟୂରରେ ଆଁଚଲଟା ଅଛେ। ଆଉ ତାର ଫୁଲ ବଡି ଟିକେ ଦେଖମା, ଏଇଟା ହଉଛେ ଦେଖୁନ୍ ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ରହବା? 8200। 8200 ଟଙ୍କାରେ ଏଇଟା ଆସି ଯାଉଛେ। ଗୋଟେ ଲାଇଟ କଲର ଉପରେ ଅଛେ। ଏଇଟା ଗୋଟେ ଦେଖୁନ୍ ଲାଇଟ କଲର ରେ, ଲାଇଟ କଲର ଉପରେ ବି ଆଜିକାଲି ବହୁତ ସୁନ୍ଦର ସୁନ୍ଦର ଡିଜାଇନ ଆସି ଯାଉଛେ ଦେଖୁନ୍। ଏଇଟା ହଉଛେ ଲାଇଟ କଲର, ଯାହାକେ ପସନ୍ଦ ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଆସିଗଲା ତାଙ୍କର ଲାଗି। ଏଇଟା ହଉଛେ ତାର ଆଁଚଲଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 7800। 7800 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ଡବଲ ବର୍ଡର ରେ ଡବଲ ସପ୍ଟା, 3D colour. Purple colour ଉପରେ ଅଛି। ପର୍ପଲ କଲର ଉପରେ ଅଛି, 3D design ଏଇଟା, 3D colour ଫୁଲ ମାନେ ଅଛି। ଆଉ ଇତାର ଆଁଚଲଟା ଟିକେ ଦେଖମା, ଏଇଟା ହଉଛେ ତାର ଆଁଚଲଟା, ଝୁଟି ଡିଜାଇନ ରେ ଆଁଚଲଟା ଅଛି। ଆଁଚଲ ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ରହବା? ଏ 7500। 7500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଡବଲ ସପ୍ଟା। ଆଗ ଚେସପଟି ସପ୍ଟାରେ ଦେଖଉଥିଲୁ। ଏଇଟା ଗୋଟେ ଡବଲ ଦୁଇ ଆଡେ ତଲେ ଉପରେ ସପ୍ଟା ଅଛି। ଆଉ ଏଇଟା ଅଛି ହାଫ ରାଉଣ୍ଡ ଟେରାକୋଟାରେ ନା? ହାଫ ରାଉଣ୍ଡ ଟେରାକୋଟାରେ ଅଛି। ତାର ପ୍ରାଇସ୍ ଟା? 7500। 7500 ଟଙ୍କାରେ କଲେକ୍ସନ ଟା ମିଲି ଯାଉଛେ। ଏଇଟା ଅଛି, ଏଇଟା ବି 3D pattern ରେ ଆସିଗଲା ନା? 3D pattern ରେ ଅଛି, ଛଅ ଧଡ଼ି। ଛଅ ବର୍ଡର ବାଲା। ଛଅ ବର୍ଡର। 3D pattern ରେ ବି ଆଜିକାଲି ବହୁତ ସୁନ୍ଦର ସୁନ୍ଦର ଡିଜାଇନ ଆସି ଯାଉଛେ। ଏଇଟା ହଉଛି ଆଁଚଲଟା, ଡବଲ ମୟୂରରେ ଅଛି ଆଁଚଲଟା। ଆଉ ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା 7000 ଟଙ୍କା ଅଛି। ଏଇଟା 7000 ଟଙ୍କାରେ ଆସି ଯାଉଛେ। ତ ସାଇନିଂ ରାମା ଗ୍ରୀନ ରେ ଅଛି ନା? ଗ୍ରୀନ ଅଛି। ସାଇନିଂ ରାମା ଗ୍ରୀନ ରେ ଡବଲ ବର୍ଡର ରେ ଆସିଗଲା, ଡବଲ ବର୍ଡର, ଡବଲ ସପ୍ଟା। ଗ୍ରୀନ ବୁନା ହେଇଛେ ଏଇଟା। ମେରୁନ ରେ ଗ୍ରୀନ ବୁନା ହେଇଛେ ବୋଲି ସାଇନିଂ ଆଉଛେ ନା? ସାଇନିଂ ଆଉଛେ ଏଇଟା। ଆଉ ଏଇଟା ହଉଛି ଆଁଚଲଟା, ମୟୂର ଡିଜାଇନ ରେ ଅଛି। ମୟୂର ଡିଜାଇନ ଅଛି। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ରହବା? 7500। 7500 ଟଙ୍କାରେ ଏଇଟା ଆସି ଯାଉଛେ। ରାମା ଗ୍ରୀନ ରେ ଦେଖୁନ୍, ରାମା ଗ୍ରୀନ ର କଲେକ୍ସନ ମାନେ ବି ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ପୁରା ଆସି ଯାଉଛେ। ଏଇଟା ଆସିଗଲା ଦେଖୁନ୍ ରାମା ଗ୍ରୀନ ରେ, ଏଇଟା ଅଛି ଲାଇଟ କଲର। ଲାଇଟ କଲର ଅଛି। ଆଉ ସାଇନିଂ ବି ତାର ବହୁତ ଦଉଛି। ଏତାର ଆଁଚଲ ଦେଖ। ଏଇଟା ସିଙ୍ଗଲ ମୟୂରରେ ପୁରା ଆଁଚଲ ଅଛି। ପୁରା ମୟୂର ଆଁଚଲ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 7600। ଏଇଟା 7600 ଟଙ୍କାରେ ଆସିଯିବା ଦେଖୁନ୍। ଚେସପଟି ସପ୍ଟା ଆର ସପ୍ଟା ଅଛି। ଆର ସପ୍ଟା। ଡବଲ ସପ୍ଟା ଅଛି ଏଇଟା ଦେଖୁନ୍। ଶାଢ଼ୀଟା ପହଲା 8500 ବିକୁଥିଲୁ। ଏହା ଏଇ ଶାଢ଼ୀ ପଡୁଛେ 7500। 7500। 7500। ୱାଓ, ଦେଖୁନ୍ କେତେ କମ ରେଟ ରେ ମିଲି ଯାଉଛେ। 1000 ଟଙ୍କା ପୁରା ଲେସ୍ ଅଛେ ଶାଢ଼ୀରେ। ଆଜ୍ଞା, ହାନି 7500 ଟଙ୍କାରେ। 7.5। ଡବଲ ବର୍ଡର ରେ ତାର ମାନେ ସପ୍ଟା ବାଲା ନା ଦେଖେଇଥି। ହଁ। ଆଜି ସପ୍ଟା ବାଲା ଦେଖାମା। ଓ, ଡବଲ ବର୍ଡର ରେ ସପ୍ଟା ଡିଜାଇନ। ଡବଲ ବର୍ଡର ଭିତରେ ସପ୍ଟା ଅଛି, ଦେଖ। ଏଇଟା ହାତୀ ଘୋଡ଼ା ସବୁ ଦେଖିଥିବେ ନା ଆଜ୍ଞା? ସପ୍ଟା ଡିଜାଇନ ରେ ଏଇଟା ଗୋଟେ ନୂଆ କଲେକ୍ସନ ଆସିଗଲା। ଆଉ ଏଇଟା ଡବଲ ମୟୂରରେ ଅଛି ଦେଖୁନ୍। ହଁ, ଦେଖୁନ୍। ଏଇଟା ହଉଛି ଆଁଚଲଟା। ଓ, ଆଉ ସିଙ୍ଗଲ ମାଛରେ ଆଁଚଲଟା ପୁରା ଅଛି। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଟାର ପ୍ରାଇସ୍ ଟା ଅଛି 7000 ଟଙ୍କା। 7000 ଟଙ୍କାରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ଡିଜାଇନ। ତାର ଆଉ ଗୋଟେ କଲେକ୍ସନ ଅଛି, ହେଥି ଫୁଲ ଧଡ଼ି ଅଛି, ସୁପାରୀ ଫୁଲ ଅଛି। ହଁ। ଏଥି ମାଛ ବର୍ଡର ଅଛି। ଏଇଟା ମାଛ ବର୍ଡର ଅଛି। ଏଇଟା ମାଛ ବର୍ଡର ଅଛି। ଏଇଟା ମାଛ ବର୍ଡର ରେ ଡବଲ ସପ୍ଟା ଆସିଗଲା ବର୍ଡର ଭିତରେ। ଏଥି ତଲେ ସେ ହାତୀ ଡିଜାଇନ ଦେଇଛି। ହଁ, ହଁ। ଆଉ ଏଇଟା ହଉଛି ତାର ଆଁଚଲଟା ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା 7000 ଟଙ୍କା। ଏଇଟା 7000 ଟଙ୍କାରେ। 7000 ଟଙ୍କା। ଦେଖୁନ୍, ଏଇ 7000 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛେ। ଏଇଟା ବି ଗୋଟେ ବି ବେବି ପିଙ୍କ ରେ, ବେବି ପିଙ୍କ ରେ ଡବଲ ସପ୍ଟା ଦେଖୁନ୍। ଡବଲ ସପ୍ଟା। ଏଇଟା ଗମଲା ଡିଜାଇନ ଉପରେ ଅଛି। ତାର ଏଇଟା ହଉଛି ଦେଖୁନ୍ ସାଇନିଂ ପୁରା ପାଟ ମିତାଲ ପୁରା ସାଇନିଂ ହଉଛି। ସାଇନିଂ ଆସବା। ଆପଣ ମାନେ ଅନଲାଇନ ବି ଅର୍ଡର କରି ପାରବେ, ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଯାଇଛି। ଏଇଟା ହଉଛି ଆଁଚଲଟା ତାର। ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 7800। 7800 ଟଙ୍କାରେ ଏଇ କଲେକ୍ସନ ଟା ମିଲିଯିବା। ଆଜିର କଲେକ୍ସନ ମାନେ ଆପଣଙ୍କୁ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଇଟା ସିଙ୍ଗଲ ବର୍ଡର ଅଛି, ବାକି ଏଇଟା ଡବଲ ସପ୍ଟା ଅଛି ନା? ଡବଲ ସପ୍ଟା ଅଛି। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ଟି ଆସିଗଲା। ଚଉଡ଼ା ବର୍ଡର ହେଇକରି ଡବଲ ସପ୍ଟା ଅଛି। ହଁ। ଏଇଟା ତାର ଆଁଚଲ ଅଛି, ଦେଖ। ଏଇଟା ହଉଛି ତାର ଆଁଚଲଟା, ଆଉ ଏଟାର ଫୁଲ ବଡି ଟିକେ ଦେଖିଦେମା। ଏଟାର ପ୍ରାଇସ୍ ଟା କେତେ ରହବା? ଏଟାର ପ୍ରାଇସ୍ ଟା ଅଛି 6300। 6300 ଟଙ୍କାରେ ଏଇଟା ଆସିଯାଉଛି। କେତେ ବଢିଆ ପ୍ୟାଟର୍ନ ପଳେଇ ଆଇଲା ଦେଖୁନ୍। ବେବି ପିଙ୍କ ରେ ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନ। ବେବି ପିଙ୍କ ରେ ରାମା ଗ୍ରୀନ। ଭିତରେ ମଜୁର ଅଛି ଦେଖୁନ୍। ଏଇଟା ହଉଛି ଆଁଚଲଟା, ଝୁଣ୍ଟି ଡିଜାଇନ ରେ ଅଛି। ଆଉ ଏଟାର ଫୁଲ ବଡିଟା ଦେଖମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ହଉଛି ଛଅ ବର୍ଡର ରେ ଡବଲ ସପ୍ଟା, ପ୍ଲସ୍ ଏଇଟା ଦେଖୁନ୍ ଦୁହି ବର୍ଡର ର ମଝି ଏଇଟା ଚଢ଼େଇ ମାନେ ଅଛନ୍ ନାଇଁ? ଏଇଟା ହଉଛି ବଡି ଡିଜାଇନ ରେ ଦେଖୁନ୍ ଚଢ଼େଇ ମାନେ ହାର୍ଟ ଡିଜାଇନ ଭିତରେ। ଏଇଟା ଡବଲ ମୟୂର, ଡବଲ ମାଛରେ। ପ୍ରାଇସ୍ ଟା? 6500। 6500 ଟଙ୍କାରେ ଆସି ଯାଉଛି। ଡବଲ ବର୍ଡର ତ ବହୁତ ସାରା ଦେଖିଥିବେ, ଲେକିନ୍ ଇ ଡିଜାଇନ ଡବଲ ବର୍ଡର ନାଇଁ ଦେଖିଥିବେ। ହଁ, ଏଇଟା ଗୋଟେ ନୂଆ କଲେକ୍ସନ ଟେ ଆସିଛି। ନୂଆ କଲେକ୍ସନ ଟେ ଆସିଛି। ଆଉ ଏତାର ଆଁଚଲଟା ଟିକେ ଦେଖିଦେମା, ଦେଖୁନ୍। ଆଁଚଲ ବି ଦେଖୁନ୍, ଏଇଟା ପୁରା ବଡି ପ୍ୟାଟର୍ନ ର ଆଁଚଲ ବି। ହଁ, 3D pattern ରେ ଆଁଚଲଟା ଦଉଛି। ଆଉ ଏତାର ପ୍ରାଇସ୍ ଟା କେତେ ରହବା? 6000 ଟଙ୍କା। ଏଇଟା 6000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଟା ଗୁଟେ ବି ଡିଜାଇନ ବି ପୁରା ବଢିଆ ଲାଗୁଛେ। ମେହେନ୍ଦି କଲର ଆଉ ୟେଲୋ କଲର ମିକ୍ସ ରେ ଅଛେ ଦେଖୁନ୍। ଅଛି। ଆଉ ଇତାର ଆଞ୍ଚଲଟା ଦେଖିଦେମା ଫାର୍ଷ୍ଟ। ଏଇଟା ହଉଛେ ଦେଖୁନ୍ ଆଞ୍ଚଲଟା। ଫାଇନ କାମ ହେଇଛେ। ଏଇଟା ଫୁଲ ଡିଜାଇନ ରେ ଆଞ୍ଚଲ ଅଛି ନା? ଡିଜାଇନ ରେ ଆଞ୍ଚଲ ଅଛି। ଆଉ ଇତାର ପ୍ରାଇସ୍ ଟା କେତେ ରହୁଛେ? ଏଟା 6300 ଟଙ୍କା। ଏଇଟା 6300 ଟଙ୍କାରେ ଆସି ଯାଉଛେ। ଏଟା ୱାର୍କ ବାଲା ଏଇଟା। ଓ, ଏଇଟା ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛେ ଏଇଟା। ଏତେ କମ ରେଟ ରେ ବ୍ଲାଉଜ ପିସ୍ ୱାର୍କ ଦେଖୁନ୍। 300 ଟଙ୍କା ଅତକେ। ତାପରେ ଗୋଟେ ଶଙ୍ଖ ଡିଜାଇନ ଡବଲ ବର୍ଡର ଦେଖାମା। ଏଇଟା ଗୋଟେ ଶଙ୍ଖ ଡିଜାଇନ ରେ ଡବଲ ବର୍ଡର ଆସିଗଲା। ଏଟା ବର୍ଡର ବି ଶଙ୍ଖ ଅଛି। ହଁ। ଆଉ ବଡି ରେ ବି ଫୁଲ ଶଙ୍ଖ ଡିଜାଇନ ରେ ଶାଢୀଟା ଆସି ଯାଉଛେ ନା? ଆଉ ପୁରା ଶାଢୀ କେତେ ପୁରା ଫାଇନ ଅଛି ଦେଖ। ପୁରା ଫାଇନ କାମ କରାହେଇଛେ ଦେଖୁନ୍, ଗାରେ ଗାରେ ପୁରା କାମ ହେଇଛେ ଏଇଟା। ଆଞ୍ଚଲ ବି ଦେଖୁନ୍, ପୁରା। ଏଇଟା ହଉଛି ତାର ଆଞ୍ଚଲଟା। ହଁ। 6000 ଟଙ୍କା ଅଛି। ଏଇଟା 6000 ଟଙ୍କାରେ ଆସି ଯାଉଛେ। ଷ୍ଟାର ସପ୍ଟାର ତ ଡିମାଣ୍ଡ ବହୁତ ଦେଖୁନ୍। ଏ ଗୁଟେ ଷ୍ଟାର ସପ୍ଟାର କଲେକ୍ସନ ଆସିଗଲା ଦେଖୁନ୍, ଥମ୍ବନେଲ ର ଶାଢୀ ନା? ଥମ୍ବନେଲ ର ଶାଢୀ। ଏଇଟା ହଉଛେ ଫୁଲ ବଡିଟା ତାର, ଦେଖୁନ୍, ତିନ୍ ଧାଡ଼ି ଷ୍ଟାର ସପ୍ଟାରେ ଆସି ଯାଇଛେ। ଆଉ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଏଇଟା ତାର ଆଞ୍ଚଲ। ଏଇଟା ହଉଛି ତାର ଆଞ୍ଚଲଟା। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ତାର ଫୁଲ ବଡି ଦେଖୁନ୍। ଏଇଟା ତିନ୍ ଧାଡ଼ି ଷ୍ଟାର ସପ୍ଟାରେ ଅରେଞ୍ଜ କଲର ରେ ବ୍ଲାକ ର କମ୍ବିନେସନ ଦେଖୁନ୍। ଆଉ ତାର ପ୍ରାଇସ୍ ଟା? 9300। 9300 ଟଙ୍କାରେ ଆସି ଯାଉଛେ। ଆଉ ଗୋଟେ ଦେଖମା, ଟ୍ରିପଲ ଷ୍ଟାର ଦେଖାମା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ତିନ୍ ଧାଡ଼ି ଷ୍ଟାର ସପ୍ଟାରେ ଅଛେ। ରାମା ଗ୍ରୀନ ରେ ବ୍ଲାକ ର କମ୍ବିନେସନ। ସେଟା ତଲେ ଦୁଇ ଧାଡ଼ି ଅଛେ, ଉପରେ ଗୋଟେ ଧାଡ଼ି। ଏଇଟା ତିନି ପୁରା ସମାନ ଅଛେ। ଓ, ଏଇଟା ତିନି ଧାଡ଼ି, ମଝିରେ ଗୋଟେ, ତଲେ ଗୋଟେ, ଉପରେ ଗୋଟେ। ଏଇଟା ହଉଛି ରାମା ଗ୍ରୀନ ରେ ବ୍ଲାକ ର କମ୍ବିନେସନ ଦେଖୁନ୍। ଇ ଶାଢୀଟା ପିନ୍ଧଲେ ତ ଦୁରୁ ପୁରା ଦଲାଲ କରବା ନାଇଁ କେ? ଦଲାଲ କରବା ଏ ଶାଢୀ। ପୁରା ଚକ୍ କରବା ଇ ଶାଢୀଟା, ବହୁତ ସୁନ୍ଦର ଲାଗୁଛେ। ଦୁରୁ ଦେଖିଲେ ବହୁତ ବଢିଆ ଲାଗବା। ଏକ ନମ୍ବର ଅଛି। ଏ ତାର ବଡି ବି ଦେଖୁନ୍ ପୁରା। ଏଇଟା ଦେଖୁନ୍। 9500 ଟଙ୍କା। ଏଇଟା 9500 ଟଙ୍କାରେ ଆସି ଯାଉଛି କଲେକ୍ସନଟା। ଏବେ ପାଟର କେତେଟା କଲେକ୍ସନ ଦେଖିଦେମା। କଲେକ୍ସନ ଅଛି। ଦେଖୁନ୍, ଏଇଟା ଆସିଗଲା, ଦେଖୁନ୍, ମେହେନ୍ଦି କଲର ରେ ନା? ମେହେନ୍ଦି କଲର। ଏଇଟା ମିକ୍ସ ପାଟ ଉପରେ? ମିକ୍ସ ପାଟ। ମିକ୍ସ ପାଟରେ ଆସିଗଲା ପାଟଲି। ଏଇଟା ପାଟଲି ହେ। ପାଟଲି ଡିଜାଇନ ରେ ଆସିଗଲା। ଆଉ ଏଇଟା ହଉଛି ଆଞ୍ଚଲଟା। ତାର ପ୍ରାଇସ୍ ଟା କେତେ ରହୁଛି? ଏଟାର ପ୍ରାଇସ୍ ଟା ହଉଛି 4000 ଟଙ୍କା। ଏଇଟା 4000 ଟଙ୍କାରେ ଆସିଯାଉଛି। 4000 ରୁ ଆଜି ପାଟ ଷ୍ଟାର୍ଟ ହେଇଯିବା ନା? ପାଟ ଷ୍ଟାର୍ଟ ହେଇଯିବା। ବଡି ପାଟଲିର। ହଁ। ଏଇଟା ବି ପାଟଲି ପାଟ। ଏଇଟା ପାଟଲି ପାଟ। ଏଇଟା ବି 4000 ଟଙ୍କା ପଡୁଛେ। ଏଇଟା ବି 4000 ଟଙ୍କାରେ। ଏଇଟା ବି 4000 ଟଙ୍କାରେ ପଡୁଛେ। ଏଇଟା କୁଞ୍ଚରେ ରହିବା। ଏଇଟା କୁଞ୍ଚରେ ରହିବା। ଏଇଟା ଆଞ୍ଚଲ। ଏଇଟା ହଉଛି ତାର ଆଞ୍ଚଲଟା। ଏଇଟାର ପ୍ରାଇସ୍ ଟା? ଏଇଟା ବି 4000 ଟଙ୍କା। ଏଇଟା ବି 4000 ଟଙ୍କାରେ ଆସି ଯାଉଛି ଦେଖୁନ୍। ଦେଖୁନ୍। କଲର ମାନେ କେନ୍ତା ଲାଗୁଛେ ଦେଖୁନ୍, ପୁରା ସେ ଅରିଜିନାଲ ପାଟ ବାଗି ଲାଗୁଛେ। ଚଉଡ଼ା ବର୍ଡରରେ ଲାଗି ଲାଗି ଏଇଟା ଟେରାକୋଟା କାମ ହେଇଛେ। କାମ ହେଇଛେ। ଏଇଟା ବି ପାଟଲି ପାଟ ହେ। ଏଇଟା ବି ପାଟଲି ପାଟ। ଅଲଗ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏ 4500 ଟଙ୍କା। ଏଇଟା 4500 ଟଙ୍କାରେ ଆସି ଯାଉଛି। ବଡ ମୁହଁ ଦେଇଛି ତ, ହେଥିଲାଗି ରେଟ୍ ଅଧିକା। ଆଉ ଏଇଟା ଅଛି ଦେଖୁନ୍, ଟେରାକୋଟା ଘର ଡିଜାଇନ ରେ ଅଛି ନା? ଟେରାକୋଟା, ଫୁଲ ବଡିଟା। ବଡ ଡିଜାଇନ ଅଛି ଧଡ଼ି। ମିକ୍ସ ପାଟରେ। ମିକ୍ସ ପାଟରେ। ଏ କପର ସଲଫେଟ କଲର, କପର ସଲଫେଟ ରେ। ଏ କଲର ତ ପିଲା ସବୁବେଲେ ଲୋକ ମାଗୁଛନ୍। ଏଇଟା ହଉଛି, ଏଇଟା କୁଚରେ ରହିବା। କୁଚରେ। ଆଉ ଏଇଟା ହଉଛି ଆଞ୍ଚଲଟା। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 4000 ଟଙ୍କା। ଏଇଟା 4000 ଟଙ୍କାରେ ଆସି ଯାଉଛି ଦେଖୁନ୍। ପାଟଲି ହେ। ଏଇଟା ବି ପାଟଲି ପାଟରେ ଆସିଗଲା। ଛୋଟ ଛୋଟ ଟେରାକୋଟା ଡିଜାଇନ ଅଛି। ଟେରାକୋଟାରେ ଅଛି। ଆଉ ଏଜ୍ ଡିଜାଇନ ରେ ଅଛି ଦେଖୁନ୍। ତାର ପ୍ରାଇସ୍ ଟା କେତେ ରହୁଛି? 4000 ଟଙ୍କା। 4000 ଟଙ୍କାରେ ଏଇଟା ଆସି ଯାଉଛି। ତାପରେ ଆମେ ମିକ୍ସ ପାଟ ଦେଖାଇବା। ମିକ୍ସ ପାଟର କଲେକ୍ସନ ଗୁଡ଼ା ଦେଖିଦେମା ଏବେ ସିଙ୍ଗଲ ବର୍ଡର ରେ ନା? Single border. ଏଇଟା ହଉଛେ ତାର ଫୁଲ ବଡିଟା, ଏଇଟା ଗୋଟେ ୟୁନିକ ଡିଜାଇନ ଟେ ଅଛି। ୟୁନିକ ଡିଜାଇନ ଅଛି। ଏଇଟା ଅରେଞ୍ଜ କଲର ରେ ଏଇଟା ବ୍ଲାକ ର କମ୍ବିନେସନ ନା? ବ୍ଲାକ ର କମ୍ବିନେସନ ଅଛି। ଆଉ ଆଞ୍ଚଲଟା ଏଇଟା ମେରୁନ କଲର ରେ ଅଛି, ଦେଖୁନ୍, ଝୁଣ୍ଟି ଡିଜାଇନ ରେ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଇତାର ପ୍ରାଇସ୍ ଟା ଅଛେ 8800 ଟଙ୍କା। 8800 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଳିଯିବା। ଗ୍ରୀନ କଲର ରେ ଦେଖୁନ୍, ଏଇଟା କପର ସଲଫେଟ କଲର ର କମ୍ବିନେସନ ଅଛି। ଡବଲ କଲର ପୁରା ସାଇନିଂ ଅଛି। ଆଉ ଟେରାକୋଟା ଡିଜାଇନ ନା? ଟେରାକୋଟା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଏଇଟା ଡବଲ ମୟୂରରେ ଅଛି। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛି? 8900। 8900 ଟଙ୍କାରେ ଏଇଟା ଆସି ଯାଉଛି। ସିଙ୍ଗଲ ସପ୍ଟାରେ ଆସିଗଲା ମେହେନ୍ଦି କଲର ରେ ଦେଖୁନ୍, ମିକ୍ସ ପାଟରେ ନା? ମିକ୍ସ ପାଟ। ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏଟାର ବି ମୟୂର ଆଞ୍ଚଲ ଅଛି। ଆଉ ତାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହିବା? 9800। 9800 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ କପର ସଲଫେଟ। କପର ସଲଫେଟ ଉପରେ। କପର ସଲଫେଟ କଲର ରେ ଆସିଗଲା ଦେଖୁନ୍, ଏଟା ରାଉଣ୍ଡ ଟେରାକୋଟାରେ। ରାଉଣ୍ଡ ଟେରାକୋଟା। ରାଉଣ୍ଡ ଟେରାକୋଟାରେ ଅଛି। ଦେଖୁନ୍। ଏଇଟା ହଉଛି ତାର ଫୁଲ ବଡିଟା, ଆଉ ତାର ଆଞ୍ଚଲଟା ଟିକେ ଦେଖମା। ଏଇଟା ହଉଛି ତାର ଆଞ୍ଚଲ ଡିଜାଇନଟା। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 8900। 8900 ଟଙ୍କାରେ ଏଇଟା କଲେକ୍ସନ ଟା ମିଲି ଯାଉଛି। କଲର ମାନେ ପୁରା ଏକ ସେ ଏକ କଲର ମାନେ। ପୁରା ଏଇଟା ଗୋଟେ ୟୁନିକ କଲର ଟେ ଅଛି ନା? କଲର ଟେ ଅଛି। ୟୁନିକ କଲର ରେ ୟୁନିକ ଡିଜାଇନ ପୁରା ଆସିଗଲା ଦେଖୁନ୍। ଏଇଟା ହଉଛି ସବୁ ମିକ୍ସ ପାଟ। ସବୁ ମିକ୍ସ ପାଟ ଏଇଟା। ହଁ। ଏଇଟା ହଉଛି ଆଞ୍ଚଲଟା ତାର, ଏଇଟା ହଉଛି ମେରୁନ କଲର ରେ। ମେରୁନ କଲର ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା 8800। 8800 ଟଙ୍କାରେ ଆସି ଯାଉଛି। କଫି କଲର ଏଇଟା ମେଜେଣ୍ଟା କଲର କମ୍ବିନେସନ। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛି? ଏଟାର ପ୍ରାଇସ୍ ଟା ହଉଛି 9000। ଏଟା ଆଞ୍ଚଲଟା ଦେଖିଦଉ। ଏଇଟା ହଉଛି ଆଞ୍ଚଲଟା, ଦେଖୁନ୍ ଝୁଣ୍ଟି କାମ ହେଇଛି ଆଉ ଡବଲ ମୟୂରରେ। 9000 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଳିଯିବା। ମିଳିଯିବା ଏଟା। ପର୍ପଲ କଲର ରେ ନା? ପର୍ପଲ କଲର ରେ ଅଛି। ପର୍ପଲ କଲର ରେ ଏଇଟା ବ୍ଲୁ କଲର କମ୍ବିନେସନ। ହଁ, ବ୍ଲୁ ର କମ୍ବିନେସନ ଅଛି। ଏଇଟା ଘର ଡିଜାଇନ ଆଉ ଟେରାକୋଟା ଡିଜାଇନ ରେ ଆସିଗଲା ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା। ଝୁଟି କାମ ହେଇଛେ ପୁରା। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହେବା? ଏଇଟା 9000 ଟଙ୍କା ଅଛି। ଏଇଟା 9000 ଟଙ୍କାରେ ଆସି ଯାଉଛେ। ତାପରେ ଏଇଟା ଗୁଟେ ଦେଖାମା। ତାପରେ ଏଇଟା ଗୁଟେ ଆସିଗଲା। Last collection. ଆଜିର ଲାଷ୍ଟ କଲେକ୍ସନ। ହଁ। ଦେଖୁନ୍, ଏଇଟା ହଉଛେ ଆଜିର ଲାଷ୍ଟ କଲେକ୍ସନ, କପର ସଲଫେଟ ରେ ବ୍ଲୁ ର କମ୍ବିନେସନ। ଏଇଟା ଟେରାକୋଟା ଡିଜାଇନ ଉପରେ ଦେଖୁନ୍। ଟେରାକୋଟାରେ ତ ବହୁତ ବଢିଆ ବଢିଆ ପାଟ ଆସି ଯାଉଛି ନା ଆଜିକାଲି। ହଁ, ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର, ଝୁଟି କାମ ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? 9000। 9000 ଟଙ୍କାରେ ଏଇ କଲେକ୍ସନ। ଆମର ପାଟ ଫାଟ ସବୁ ଅଛେ, ଥାନ କପଡ଼ା ଅଛେ, ଆମର ପେସ୍ ଶାଢ଼ୀ ଅଛେ, ହଁ। ଥାନ ମାନେ ଅଛେ। ହଁ। ଆଜି ଭିଡିଓ ଏତ୍କି ଦେଖାମା। ହଁ। ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ ମା ସମଲେଇ।